ବାବୁରେ, ସେ ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍ ଯେ କୃଷ୍ଣ ଦେବକୀର ପୁଅ କି ଯଶୋଦାର ପୁଅ ବୋଲିକରି। ଭଗବାନ, ଆଉ ଜଣେ ଆଜ୍ଞା 10 ଟଙ୍କା ଦେଇଛନ୍ତି, ଭଗବାନ ତାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବଲ ଆନନ୍ଦେ। ଏଇ 12 ପାହାର ମହାପ୍ରଭୁ ତାଙ୍କର ଦୁଃଖ ନେଇ ସୁଖ ପ୍ରାପ୍ତ କରନ୍ତୁ ବଲ ଆନନ୍ଦେ। ତାଙ୍କର ଘରର ସମସ୍ତଙ୍କୁ ଭଗବାନ ଭଲ ଭାବେ ରଖିଥାନ୍ତୁ ବଲ ଆନନ୍ଦେ। ଆଉର ପାରେ ଆଜ୍ଞା କହେମା, ଟିକେ ୱେଟ୍ କରୁନ୍ ଆଜ୍ଞା। ବାବୁରେ, କାଣା ହେଇଛେ ଜାନିଛୁ? ତୁଇ ବି ନି ଜାନବାର ତାଲି, ଜାନିଥିଲେ ଆର୍ ମୁଇଁ ନି କହିଥିତି କାଁ ବଲ। ତ ଯାହା ହେଲେ ବି ରେ ବାବୁ, ଲତା ବନିତା କବିତା ବିନା ଆଶ୍ରୟେନ ବର୍ତ୍ତିତା। ଯାହା ହେଲେ ବି ଆମକୁ ଟିକେ ଭଗବାନଙ୍କର ଆଶ୍ରା କରବାକେ ପଡ଼ବା ରେ ବାବୁ। ତେଣୁକରି ଆମର ଅଗ୍ରପୂଜ୍ୟ ହେଲେ ଗଣେଶ, ସେଇ ଗଣେଶ ବାବାକେ ଟିକେ ଡାକି ଦେଖୁଁ, ନା ହେଲେ ଭଗବାନ ଆମରଟା କେନ୍ତେ କରି ଶୁନବେ? ନାଇଁ କାରେ ବାବୁ? ହେଲେ ସମସ୍ତେ ଜାନିଛନ୍ତି ଗଣେଶ ଭଗବାନ ଚାରି ଯୁଗରେ ଥିଲେ, ଗଣେଶ ଭଗବାନ ଅଗ୍ରପୂଜ୍ୟ। କିନ୍ତୁ ବାବୁ, ଯେତେବେଲେ ଶିବ ପାର୍ବତୀ ବିହା ନାଇଁ ହେଇକରି କାଣା ଗଣେଶ ଭଗବାନ ଜନମ ହେଇଛନ୍ କାଁ? ହେଇ ନାହିଁ। କିନ୍ତୁ ଆଉ ଯେନ୍ ଆଗରୁ ଯେନ୍ ଯୁଗ ଥିଲା, ସେଇ ଯୁଗରେ ମଧ୍ୟ ଗଣେଶ ଭଗବାନ ଥିଲେ ରେ ବାବୁ। ତେଣୁକରି ତାହାକୁ ଅଗ୍ରପୂଜ୍ୟ କରାଯାଇଛି। ଗଣେଶ ଭଗବାନକେ ଡାକମା। ହୟ ହୋ ହେ ଗଜାନନ। ଏ ମୋର୍ ଗୁହାରି ଶୁନ। ହୟ ହୋ ହେ ଗଜାନନ। ଏ ମୋର୍ ଗୁହାରି ଶୁନ। ହୟ ହୋ ହେ ଗଜାନନ, ଗୁହାରି ଶୁନ, ପାର୍ବତୀ ସୁତ। ମୂଷା ବାହନରେ ବିଜେ, ମୂଷା ବାହନରେ ବିଜେ ସାରା ଜଗତ ହେ। ମୋର୍ ଡାକେ ଥରେ ଶୁନ ତ ହରି ହେ, ମୋର୍ ଡାକେ ଥରେ ଶୁନ ତ ବାବା ହୋ, ମୋର୍ ଡାକେ ଥରେ ଶୁନ ତ। ବାବୁରେ, କେନ୍ତା ହେଇଛେ ଜାନିଛ? ଏ ମୋର୍ ପାର୍ବତୀ ସୁତ ଘେନ ଆରତ, ଭକତଙ୍କର ମନ ବାଞ୍ଛା କର ପୂରଣ ହୋ। ଏ ମନ ବାଞ୍ଛା ପୂର୍ଣ୍ଣ କର ହେ ଗଜାନନ। ଏ ମୋର୍ ପାର୍ବତୀ ସୁତ ଘେନ ଆରତ, ଭକତଙ୍କର ମନ ବାଞ୍ଛା କର ପୂରଣ ହୋ। ଏ ମନ ବାଞ୍ଛା ପୂର୍ଣ୍ଣ କର ହେ ଗଜାନନ। ମୁଇଁ ଡାକୁଛେଁ ଥରେ ଡାକ୍ ଶୁନବ ବାରେ, ଡାକି ଡାକି ଗଲି ଥକି। ମୁଇଁ ଡାକୁଛେଁ ଥରେ ଡାକ୍ ଶୁନବ ବାରେ, ଡାକି ଡାକି ଗଲି ଥକି। କେତେ ତମକୁ ଡାକୁଥିମି, କେତେ ତମକୁ ଡାକୁଥିମି, ମତେ କର ମୁକତ ହେ। ଡାକ୍ ଶୁନ ପାର୍ବତୀ ସୁତ, ହାୟ ରେ, ତାଲେ ସେ ତାଲେ ମିଲା। ବାବୁରେ, ସେ ଆଜ୍ଞା କହିଛନ୍ କି ସମ୍ବଲପୁରୀ ବି ଗାବ ଭାଇ ବୋଲିକରି 50 ଟଙ୍କା ଦେଇଛନ୍ତି। ଭଗବାନ ତାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ। ସେ ବୁଢ଼ା ପାହାଡ଼ ମହାପ୍ରଭୁ ତାଙ୍କର ଦୁଃଖ ନେଇ ସୁଖ ପ୍ରାପ୍ତ କରନ୍ତୁ ବୋଲ ଆନନ୍ଦେ। ଆଜ୍ଞା, ସମ୍ବଲପୁରୀ ତ ଗାମା ଠିକ୍। ଜାନିଛୁଁ ବି ଗାଏମା, ଯାହା ଜାନିଛୁଁ ତାହା ସମ୍ବଲପୁରୀ ଗାଏମା। କାହିଁକି ନା ସମ୍ବଲପୁରୀ ଯଦି ନୂଆଟା ଗୁଟେ ବାହାରଲା, କେତେ ଦିନ ରହେବା ତାର ଓଜନ ଆଜ୍ଞା? ମାସେ କି ବର୍ଷେ, ଅଧିକା ନାଇଁ ରହେ। କିନ୍ତୁ ଡଁଡ଼କେ ଡଁଡ଼ ହିସାବେ ଯଦି କରି କରି ଯିମା, ଭଲ୍ ଲାଗ୍ବା। କାହିଁକି? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା, ସାବେରୀ, ଝୁମ୍ପା, ଇମାନେ କେଭେ ବି ନାଇଁ ବୁଡ଼ିଯନ୍। ଆର୍ ସମ୍ବଲପୁରୀ ଯେତେ ବାହାରବା, ବର୍ଷେ ଅଧିକା ହେଲେ ରହେବା, ସେନୁ ସିଆଡ଼େ ଖତମ୍ ହେଇଯାଇ ରେ ବାବୁ। ଆଜ୍ଞା ଘର ଆଡ଼କେ ପଳେଇ ଯିମା ରେ ବାବୁ। କାଣା ହେଇଛେ ଜାନିଛୁ ବାବୁରେ? ଆଜ୍ଞା ଘରେ ପ୍ରଶ୍ନ କରିଛନ୍ କି ଯେ କୃଷ୍ଣ ଦେବକୀର ପୁଅ ନା ଯଶୋଦାର ପୁଅ? କାଣା ହେଇଛେ ରେ ବାବୁ ଜାନିଛୁ? ଟିକେ ଲାଇନ୍‌କେ ପଳେଇ ଯିମା। ଏ ଆହା ଗୋ ମୋର୍ ଦେବକୀ ମାତା। ହେ ଆହା ଗୋ ମୋର୍ ଦେବକୀ ମାତା, ଏ ତତେ ଆହା ନେଇ କଲା କି ସାହା ନେଇ ହେଲା ଗୋ, ସାହା ନେଇ ହେଲା। ବାବୁରେ, ଏ ତତେ ଆହା ନେଇ କଲା ସେ ଧର୍ମ ଦେବତା। ଆହା ଗୋ ମୋର୍ ଦେବକୀ ମାତା, ମୋର୍ ଦେବକୀ ମାତା, ମୋର୍ ଦେବକୀ ମାତା। ବାବୁରେ, କାଣା ହେଇଛେ? ଏ ଆହା ଗୋ ମୋର୍ ଦେବକୀ ମାତା, ତତେ ଆହା ନେଇ କଲା କି ସାହା ନେଇ ହେଲା ଧର୍ମ ଦେବତା। ମୋର୍ ମା ଦେବକୀ ମତେ କେତେ ଦୁଃଖରେ ଜନ୍ମ କରିଛେ ରେ ବାବୁ, କିନ୍ତୁ ସେଇ ଧର୍ମ ଦେବତା ତାହାକେ ଟିକେ ବି ସାହା ନେଇ ହେଲା। ଦେଖ ତ, କାହିଁକି ନା ମୋର୍ ମା ଛଅ ଛଅଟା ସାତ ସାତଟା ପୁଅକେ ଗର୍ଭରେ ଧରିଛେ, ଜନ୍ମ କରିଛେ, ହେଲେ ଦିନେ ବି ପୁଅ ବୋଲବାର ଡାକ ନାଇଁ ଶୁନି ରେ ବାବୁ। କେନ୍ତା ହେଇଛେ ଜାନିଛୁ ରେ ବାବୁ? କାଣା ହେଇଛେ? ଆଗୋ ତ୍ରେତା ଯୁଗେ ତୁଇ କୌଶଲ୍ୟା ହେଲୁ। ବାବୁରେ, ଆଗୋ ତ୍ରେତା ଯୁଗେ ତୁଇ କୌଶଲ୍ୟା ହେଲୁ। ଅନେକ କଷ୍ଟେ ମତେ ଗର୍ଭେ ଧରିଲୁ ଗୋ ମା, ଜନମ କଲୁ। ତତେ ଦୁଃଖ ଦେଇ ମୁଇଁ ବନବାସ ଗଲି, ତତେ ଦୁଃଖ ଦେଇ ମୁଇଁ ବନବାସ ଗଲି। ସେ ମା କୌଶଲ୍ୟା ମତେ କେତେ ଦୁଃଖରେ ଜନ୍ମ କରିଥିଲେ ବୁଢ଼ା ବୁଢ଼ୀ ଟାଇମରେ। ହେଲେ ରାମଚନ୍ଦ୍ର ଭଗବାନ କାଣା କରିଥିଲେ ରେ ବାବୁରେ? ତାହାକୁ ଅନେକ ଦୁଃଖ ଦେଇକରି 14 ବର୍ଷ ବନବାସ ପଲେଇ ଯାଇଥିଲେ ରେ ବାବୁ। କେନ୍ତା ହେଇଛେ ଜାଣିଛୁ? ଆଗୋ ସେ ଚିନ୍ତାରେ ତୋର ଘାରୁଛି ମଥା। ଆହା ଗୋ ମୋର୍ ଦେବକୀ ମାତା, ମୋର୍ ଦେବକୀ ମାତା। ଏ ତୋତେ ଆହା ନେଇ କଲା କି ସାହା ନେଇ ହେଲା ଗୋ, ସାହା ନେଇ ହେଲା। ଏ ତୋତେ ଆହା ନେଇ କଲା ସେ ଧର୍ମ ଦେବତା। ଆହା ଗୋ ମୋର୍ ଦେବକୀ ମାତା, ମୋର୍ ଦେବକୀ ମାତା। ବାବୁରେ, ସେ ଭଗବାନ କାଣା ହେଇଛେ କି, ତ୍ରେତୟା ଯୁଗେ ମତେ କେତେ ଦୁଃଖରେ ଧଇଲେ, ହେଲେ ମୁଇଁ ତାହାକୁ ଠକି ଦେଇକରି 14 ବର୍ଷ ବନବାସ ପଲେଇ ଯାଇଥିଲି ରେ ବାବୁ। କାହିଁକି ନା ମୋର୍ ମା ଘରକେ ମୁଇଁ ଦୁଃଖ ଦେଇଥିଲି ରେ ବାବୁ। ଆଉ ମୁଇଁ ବି ଅନେକ ଦୁଃଖ ପାଇଛେଁ, ମୋର୍ ମା ବି ମତେ ନାଇଁ ପାଇକରି ଅନେକ ଦୁଃଖ ପାଇଛନ୍। ତାପରେ କାଣା ହେଇଛେ, ସେହି ଦ୍ୱାପର ଯୁଗରେ ମୋର୍ ମା ଦେବକୀ ଆଠ ଆଠଟା ପିଲାର ମା ହେଇକରି ଦିନେ ବି କାନେ ନାଇଁ ଶୁନି ପୁଅ ମା ବଲବାର୍ ଡାକ୍, କିମ୍ବା ପୁଅ ବୋଲିକରି କୁଲେ ନାଇଁ ଧରିକି ସ୍ତନ ବି ଟିକେ ନାଇଁ ଖୁଏଇ ରେ ବାବୁ। କେନ୍ତା ହେଇଛେ ବାବୁରେ? ଆଗୋ ଆଠଟି ମାର ପୁଅ ହୋଇ, ବନ୍ଧିରେ ରହିଲୁନି ପୁତ୍ରୀ ହୋଇ ଗୋ ମା ନି ପୁତ୍ରୀ ହୋଇ। ସେହି ମୋର୍ ମା, ଆଠଟା ମା, ଆଠଟା ଛୁଆର ମା ହେଇକରି ବି ଦିନେ ବି ମା ବଲବାର୍ ଡାକ୍ ନାଇଁ ଶୁନି ମା ଦେବକୀ, କି କୁଲେ ବି ନାଇଁ ଧରି, କି କ୍ଷୀର ବି ଟିକେ ନାଇଁ ଖୁଏଇ ରେ ବାବୁ। ଆଗୋ ଆଠଟି ମାର ମା ହୋଇ, ବନ୍ଧିରେ ରହିଲୁନି ପୁତ୍ରୀ ହୋଇ ଗୋ ମାନୀ ପୁତ୍ରୀ ହୋଇ। କେଉଁ ପୁଣ୍ୟ ବଳେ ତୁଇ କି ପାପ ଅର୍ଜିଲୁ, କେଉଁ ପାପ ବଳେ ତୁଇ କି ପାପ ଅର୍ଜିଲୁ। ଏ ପୂର୍ବେ ଶାପ ବିହିଥିଲା ସେ ଗୋ ମାତା, ଆହା ଗୋ ମୋର୍ ଦେବକୀ ମାତା। ତୋତେ ଆହା ନେଇ କଲା କି ସାହା ନେଇ ହେଲା ଗୋ, ସାହା ନେଇ ହେଲା। ହେ ତୋତେ ଆହା ନେଇ କଲା ସେ ଧର୍ମ ଦେବତା, ଆହା ଗୋ ମୋର୍ ଦେବକୀ ମାତା, ମୋର୍ ଦେବକୀ ମାତା। ବାବୁରେ, ମୋର୍ ମା ଆଠ ଆଠଟା ପିଲାର ଜନମ କରି କରି ବି ଦିନେ ବୋଲି ବି ମା ଡାକ୍ ନାଇଁ ଶୁନି, ହେଲେ କେନ୍ତା ମା ସେଟା ହେଇଥିବା ରେ ବାବୁ? କିନ୍ତୁ ମୋର୍ ମା ଅପୁତ୍ରିକ ବନ୍ଧ୍ୟା ହେଇକରି ଯାଇକରି ସେ ବନ୍ଧିଶାଳରେ ରହିଥିଲେ। ସମସ୍ତେ କହେସନ୍ କି ରେ ବାବୁ, କାଁ ବୋଲି କହେସନ୍? ଯଦି କେନ୍ ଯାତ୍ରା ଯାଉଛୁ, ପର୍ବପର୍ବାଣୀ ଯାଉଛୁ କି ବିଦେଶ ଯାଉଛୁ, ଯଦି ବାଞ୍ଝନ୍ ମାଝିକେ ଦେଖିକରି ଯିବୁ, କିନ୍ତୁ ତାର୍ ଅଶୁଭ ବୋଲି ସମସ୍ତେ କହେସନ୍ ରେ ବାବୁ। ସତ୍ କଥା କହେସନ୍ କି ନି? ବାଞ୍ଝନ୍ ମାଝିକେ ଦେଖିକରି ଗଲେ ତାର୍ ଅଶୁଭ, ମଙ୍ଗଳ ହେବା, ଗାଡ଼ି ଆକ୍ସିଡେଣ୍ଟ ହେଇଯିବା, ଅନେକ କଥା ଲୁକେ କହେସନ୍। କିନ୍ତୁ ପ୍ରମାଣ ସହ ମୁଇଁ କହୁଛେଁ, ବ୍ରହ୍ମ ପୁରାଣ ପୂର୍ବ ଖଣ୍ଡରେ ଲେଖା ଅଛି ରେ ବାବୁ, ଯଦି ବି ଆପଣମାନେ କେନ୍ ବିଦେଶ ଯାଉଛନ୍ତି, ବନ୍ଧ୍ୟା ସ୍ତ୍ରୀକେ ଦେଖିକରି ଯିବେ, 100ରୁ 100 ଶୁଭ ଅଛେ ତାର୍ ରେ ବାବୁ। ପୁରା ଗ୍ୟାରେଣ୍ଟି, ପୁରା ଲେଖି ଦେଇକରି କହେମି ଆଜ୍ଞା। ତ ତେଣୁକରି ବ୍ରହ୍ମ ପୁରାଣ ପୂର୍ବ ଖଣ୍ଡରେ କବି କ୍ଷେତ୍ରବାସୀ ଲେଖିକରି ଯାଇଛନ୍ ରେ ବାବୁ, ବନ୍ଧ୍ୟା ସ୍ତ୍ରୀକେ ଯଦି ଦେଖିଲେ ପୁରା 100ରୁ 100 ଶୁଭ। କାହିଁକି 100ରୁ 100 ଶୁଭ? ଯେତେବେଲେ ଆଦି ସତ୍ୟ ଯୁଗରେ ବାବୁ, ଆଦି ସତ୍ୟ ଯୁଗରେ ଯେତେବେଲେ କେବଳ ନିରାକାର ଭଗବାନ ଥିଲେ, କବି ବ୍ରହ୍ମାଣ୍ଡ ଭୋଗରେ ପ୍ରମାଣ ଦେଲେ କାଁ ବୋଲି? ଚକାର ବିନ୍ଦୁ ରୂପେଣ ସର୍ବ ସୃଷ୍ଟି ପ୍ରକାଶତେ, ଅର୍ଦ୍ଧମାତ୍ରାକ ଦ୍ୱିତୀୟ ବିନ୍ଦୁ ରୂପକମ୍। ଏହି ଚକା ପରି ବି ପୃଥିବୀରେ ଗୋଟିଏ ଜୀବ ଆଉ ଗୋଟିଏ ପରମ। ବାବୁରେ, ଆମେ ଯେତେବେଲେ ଓଁ ଲେଖୁଛୁ କିମ୍ବା ଯେକୌଣସି ସ୍ଥାନରେ ଓଁ ଲେଖି ଦେଉଛୁ, ସେନେ ଗୋଟେ ଅର୍ଦ୍ଧମାତ୍ରା ଏବଂ ଗୋଟେ ବିନ୍ଦୁ ଦେଇ ଦେଉଛୁ। ଅର୍ଦ୍ଧମାତ୍ରା ଯେ ହେଲେ ମାତା ଏବଂ ବିନ୍ଦୁ ଯେ ହେଲେ ପିତା। ପିତାଙ୍କର ବ୍ରହ୍ମ ବିନ୍ଦୁ ଯାଇକରି ଯେତେବେଲେ ମାତାଙ୍କର ପଦ୍ମ କମଳରେ ଲାଗି ଯାଇଛି, ସେଇ ସ୍ଥାନକେ କୁହାଯାଏ ବୈଠକ। ବରେ ହେଲା ବ୍ରହ୍ମ ବିନ୍ଦୁ, ଠରେ ହେଲା ଠୁଳ ଶୂନ୍ୟ, କରେ ହେଲା ମାତାଙ୍କର ପଦ୍ମ କମଳ, ସେଇ ସ୍ଥାନକେ କୁହାଯାଏ ରେ ବାବୁ ବୈଠକ। ତେଣୁକରି ରେ ବାବୁ, ମାତା ଯଦି ଅପୁତ୍ରିକ ହେଲା, ତାହାକେ ଦେଖିଲେ ପୁରା 100ରୁ 100 ଶୁଭ। ପ୍ରମାଣ ଅଛେ ବ୍ରହ୍ମ ପୁରାଣ ପୂର୍ବ ଖଣ୍ଡରେ କବି କ୍ଷେତ୍ରବାସୀଙ୍କର ଲେଖା। କାହିଁକି ନା ଯୁଡ଼େ ୟୁଟ୍ୟୁବ ଚାଲୁଛେ, ଯଦି ଭୁଲ କହେମି ମନୁ ଆର୍ ବଡ଼ ବଡ଼ ଗୁରୁମାନେ ଅଛନ୍ ରେ ବାବୁ। କାଣା ହେଇଛେ ରେ ବାବୁ? ଯେତେବେଲେ ନିରାକାରଙ୍କର ବ୍ରହ୍ମବିନ୍ଦୁ ଟଳି ଯାଇଥିଲା, ଏଇ ସମୟରେ ନିରାକାର କହିଲେ ଆଦିମାତାଙ୍କୁ, "ଆଦିମାତା, ମୋର ତ ଶରୀର ତୁମେ ଭାଗେ ଅର୍ଦ୍ଧାଙ୍ଗିନୀ, ତୁମେ ବ୍ରହ୍ମବିନ୍ଦୁକେ ଟିକେ ଧର" ବୋଇଲେ। ତାପରେ ଆଦିମାତା ଯେତେବେଲେ ଧରି ନାଇଁ ପାରଲେ, ଅତି କ୍ରୋଧରେ ପ୍ରଭୁ ନିରାକାର ଅଭିଶାପ ଦେଲେ, "ଛାର୍ ଗୁଟେ ବ୍ରହ୍ମକେ ଧରି ନାଇଁ ପାରଲ, ମୁଇଁ ତମକୁ ଅଭିଶାପ ଦଉଛେଁ, ତୁମର ଅଂଶରେ ଯେତେ ବି ଜନ୍ମ ହେବେ, ସମସ୍ତେ ବନ୍ଧ୍ୟା ହେବେ" ବୋଇଲେ। ତେଣୁକରି ସେହି ଆଦିମାତାଙ୍କର ଅଂଶରେ କିମ୍ବା ସେହି ରାଧାଙ୍କର ଅଂଶରେ ଯେତେ ବି ସ୍ତ୍ରୀ ହେବେ କଳିଯୁଗରେ, ସମସ୍ତେ ବନ୍ଧ୍ୟା ହେବେ ରେ ବାବୁ। ତାଙ୍କର ମୁହଁକେ ଯଦି ଦେଖିକରି ଯିବୁ, 100ରୁ 100 ଶୁଭ। ରାଜେନ୍ଦ୍ର କୃଷ୍ଣ ପୁରା ଲେଖିକରି କହିଦେବା, ପ୍ରମାଣ ସହ ଦେଇକରି କହେବା ରେ ବାବୁ। ବାବୁରେ, କାଣା ହେଇଛେ? ଆଜ୍ଞାଙ୍କର ପ୍ରଶ୍ନ ଆଡ଼କେ ପଳେଇ ଯିମା। କେନ୍ତା ହେଇଛେ ଜାନିଛୁ ରେ ବାବୁ? ଓହୋ ଶୁଣ ସୁଜ୍ଞଜନ ଦେଇଣ ମନ, ବ୍ରହ୍ମ ପୁରାଣ ଯାହା ପ୍ରମାଣ ଯେ ଶୁଣୁଥିବ ଦେଇ ମନ। ବାବୁରେ, ଓହୋ ଶୁଣ ସୁଜ୍ଞଜନ ଦେଇଣ ମନ, ଶାସ୍ତ୍ର ମଧ୍ୟେ ଯାହା ଲେଖା ଅଛଇ ଜାଣ ଯେ ଶୁଣୁଥିବ ଦେଇ ମନ। ଆଉ ଗୋଟି ଗୋଟି କରି ବୁଝାଇ କହିବେ, ଆହେ ଗୋଟି ଗୋଟି କରି ବୁଝାଇ କହିବେ, ଆର୍ ଶୁଣୁଥିବ ସଭା ଜନ ସାଧୁ ଜନ। ପୁରାଣେ ଅଛି ପ୍ରମାଣ, ପୁରାଣେ ଅଛି ପ୍ରମାଣ ସାଧୁ ଜନ। ପୁରାଣେ ଅଛି ପ୍ରମାଣ। ବାବୁରେ, ଆଜ୍ଞା ପଚାରିଛନ୍ତି ନନ୍ଦ ଏବଂ ଯଶୋଦାଙ୍କର ଚରିତ୍ରରେ ବାବୁ। ନନ୍ଦ ରାଜାଙ୍କର ନାଁ ଥିଲା ପୂର୍ବ ସତ୍ୟ ଯୁଗରେ କାଣା ଏବଂ ମାତା ଯଶୋଦାଙ୍କର କାଣା ନାଁ ଥିଲା, ଆର୍ କାହିଁକି ସେମାନେ ପୁଅ କରି ପାଇଥିଲେ ରେ ବାବୁ? କାଣା ହେଇଛେ ଜାନିଛୁ? ଓହୋ, ଧରା ଦ୍ରୋଣୀ ବୋଲି ଅଟେ ତା ନାମ, ବନ୍ଧ୍ୟା ରୂପେ ଥିଲେ ସୁଜନ ହୋ, ବିଷ୍ଣୁଙ୍କୁ ତପସ୍ୟା କଲେ। ତାଙ୍କର ନାଁ ହେଲା ଧରା ଦେବୀ ଏବଂ ତାଙ୍କର ବାପାର ନାଁ ହେଲା ଦ୍ରୋଣୀ। ଧରା ଦ୍ରୋଣୀ ତା ମାନେ ଅପୁତ୍ରିକ ଥିଲେ ଯେତେବେଲେ ରେ ବାବୁ, ଅନେକ ଦିନ ଧରିକରି ତପସ୍ୟା କରିଥିଲେ, କିନ୍ତୁ ଭଗବାନଙ୍କୁ ପାଇ ନାଇଁ ପାଇ। କାହିଁକି? ସେମାନେ ଚେଷ୍ଟା କରିଥିଲେ ଯେ ଆମେ ପୁଅ ରୂପରେ କେନ୍ତା କରି ପାଏମୁ ଭଗବାନଙ୍କୁ, ଆର୍ କେନ୍ତା କରି ଆମର କୁଲେ ଖାକେ ଟିକେ ଧରମୁ ବୋଲି କହିଥିଲେ ରେ ବାବୁ। ବାବୁ ରେ, ଓହୋ, ଏମନ୍ତ ସମୟେ ନାରାୟଣ ଗଲେ, ଓହୋ, ଏମନ୍ତ ସମୟେ ନାରାୟଣ ଗଲେ, ଏ ପରୀକ୍ଷା କରିବା ନିମନ୍ତେ ଜାଣ ସାଧୁ ଜନ, ପରୀକ୍ଷା ନିମନ୍ତେ ଜାଣ। ଯେତେବେଲେ ଭଗବାନ ତାଙ୍କର ମନ କଥା ଜାନି ପାରଲେ, ତାହାକୁ ଟିକେ ପରୀକ୍ଷାର ନିମନ୍ତେ ପଲେଇ ଯାଇଥିଲେ ରେ ବାବୁ। ତ ଏଇ ସମୟରେ ଧରା ଦେବୀ ଏବଂ ଦ୍ରୋଣୀ କାଣା କରିଛନ୍, ଭଗବାନ ତ ତପସ୍ୟା କରି କରି ଘରେ ଆସିକରି ଆରାମସେ ଅଛନ୍। ଏଇ ସମୟରେ ଭଗବାନ ତାଙ୍କର ଠାନକେ ଯେତେବେଲେ ପହଞ୍ଚି ପଡଲେ ରେ ବାବୁ, ଧରା ଦ୍ରୋଣୀ ଧ୍ୟାନ ବଳରେ ଜାନି ପାରଲେ ଯେ ଭଗବାନ ନାରାୟଣ ଆମର ଘରକେ ଆସିଗଲେ ବୋଲି। କାଣା କରିଥିଲେ ରେ ବାବୁ? ଧରା ଆଉ ଦ୍ରୋଣୀ, ଧରା ଦ୍ରୋଣୀ, ଧରା ଦେବୀ ଆଉ ଦ୍ରୋଣୀ, ପ୍ରମାଣ ଦେମି, କାନ ବହି ଅଛେ ବୋଲେ ଆନ, ଦେଖେଇଦେମି ବହିରେ। ହେଇଥିବା। ବାବୁରେ, ଧରା ଦ୍ରୋଣୀ ଯେତେବେଲେ ଜାନି ପାରଲେ ଭଗବାନ ଆସିଲେ ବୋଲି, କାଣା କରିଥିଲେ ରେ ବାବୁ? ଓହୋ, ଶାଳ ପତ୍ର ମଧ୍ୟେ ପାଣି ଆଣିନ, ଚରଣ ଧୋଇଲେ ସେ ସ୍ଥାନେ ଜାଣ ଶୁଣ ଆହେ ସୁଜ୍ଞ ଜନ। ଶାଳ ପତ୍ରରେ, ଶାଳ ପତ୍ରକେ ଠୁଲା କଲେ, ଆଉ ସେ ଠୁଲାରେ ପାଣି ଆଣିକରି ଭଗବାନଙ୍କର ପାଦ ଧୋଇଥିଲେ ରେ ବାବୁ, ଜାଣିଛୁ। ଆଉ ଶାଳ ପତ୍ର ମଧ୍ୟେ ଜଳ ଆଣିନ, ଭଗବାନଙ୍କ ପାଦ ଧୋଇଲେ ଜାଣ ଯେ ଶୁଣ ଆହେ ସାଧୁ ଜନ। ବାବୁରେ, ଅହ, ବ୍ରହ୍ମ ଯେ ପୁରାଣ ଉତ୍ତର ଖଣ୍ଡରେ, ବ୍ରହ୍ମ ଯେ ପୁରାଣ ଉତ୍ତର ଖଣ୍ଡରେ, ଆର୍ କ୍ଷେତ୍ରବାସୀଙ୍କ ରଚନ ସାଧୁ ଜନ, ପୁରାଣ ଦେଖ ବହନ। ବାବୁରେ, ବ୍ରହ୍ମ ପୁରାଣ ଉତ୍ତର ଖଣ୍ଡରେ କବି କ୍ଷେତ୍ରବାସୀ ପୁରା ସୁନ୍ଦର ଭାବରେ ଲେଖି ଯାଇଛନ୍ତି। କାହିଁକି ଚ୍ୟାନେଲ ଚାଲୁଛେ, ଯଦି ଭୁଲ କହିଥିବୁ, ତତେ ଡୋଁଡ଼ ବାଲେ ଛାଡ଼ି ନି ଦିଅନି, ୟୁଟ୍ୟୁବ ବାଲେ ଛାଡ଼ି ନି ଦିଅନି ବାବୁ, ଜୀବନ ଖାଇଦେବେ। ବାବୁରେ, କାଣା ହେଇଛେ ଜାନିଛୁ? ଇଟା ଗଲା ସତ୍ୟ ଯୁଗର କଥା। ତ୍ରେତୟା ଯୁଗର ଶୁଣ ଚରିତ୍ର, ମୁଇଁ ଦଶରଥ ଘରେ ହୋଇଲି ଜାତ, ପିତୃ ସତ୍ୟ ପାଳି ବନକୁ ଗଲି। ବାବୁରେ, ପଞ୍ଚବଟୀ ବନେ ସୀତା ହରାଇଲି ଯେ ଶୁଣୁଥିବ ଦେଇ ମନ। ଆର୍ ତହୁଁ କିଛି ଦିନ ଅନ୍ତେ ମୁଇଁ ଗୌଡ଼ ଗୃହରେ, ତହୁଁ କିଛି ଦିନ ଅନ୍ତେ ମୁଇଁ ଗୌଡ଼ ଗୃହରେ, ବାବୁରେ, ସତେ ସେ ସ୍ଥାନେ ମିଲିଲି ଜାଣ ସାଧୁ ଜନ ହୋ। ଏ ସତେ ସେ ସ୍ଥାନେ ମିଲିଲି ଜାଣ ସାଧୁ ଜନ ହୋ। ତୃଷାରତ ପାଇଁ ଓ ତୃଷାରତ ପାଇଁ ଓ ତୃଷାରତ ପାଇଁ। ଯେତେବେଲେ ରାମଚନ୍ଦ୍ର ଭଗବାନ ଜାନି ପାରିଥିଲେ ଯେ ମାୟାର ଶୋଷ ହେଇଥାଉ କି ଯାହା ବି ହେଇଥାଉ, ତାଙ୍କୁ ଶୋଷ ଲାଗଲା। ଲକ୍ଷ୍ମଣକେ ବୋଇଲେ, "ଭାଇ, ତୁମେ ଏଇନା କିଛି ଘର ଦିଶୁଛେ, ଜର ଟିକେ ପାଣି କି କିମ୍ବା କ୍ଷୀର ଟିକେ ମାଗି ଆନ ଯେ ପିମା" ବୋଇଲେ। ବାବୁରେ, ସେଇ ସମୟରେ ଲକ୍ଷ୍ମଣ କାଣା କରିଛନ୍, ଗୁଟେ ମୁଦ୍ରିକା ନେଇକରି ଯାଇଛନ୍ ରେ ବାବୁ। ଏ ସତେ ଲକ୍ଷ୍ମଣ କଲେ ଗମନ ସାଧୁ ଜନ ହୋ, ଏ ସତେ ଲକ୍ଷ୍ମଣ କଲେ ଗମନ ସାଧୁ ଜନ ହୋ। ଯେତେବେଲେ ଲକ୍ଷ୍ମଣ ନେଇକରି ମୁଦି ଦେଇଦେଲେ ଗଉଡ଼ ଘରେ, ଆର୍ ଆମକୁ କ୍ଷୀର ଟିକେ ଦିଅ ବୋଇଲାକେ ଗଉଡ଼ ମାନେ ବୋଇଲେ, ଏନ୍ତା ଫଲ୍ ତ ଆମର ହେନେ ଫଲୁଛେ ଜଙ୍ଗଲରେ ବୋଇଲେ। ତାପରେ ଅତି କ୍ରୋଧରେ ଲକ୍ଷ୍ମଣ ସେନୁ ଅଭିଶାପ ଦେଇଦେଲେ ରେ ବାବୁ, ଯଦି ଏନ୍ତାଟା ତମର ଗଛ ମାନକୁ ଫଲୁଛେ ବୋଇଲେ, ମୁଇଁ ଅଭିଶାପ ଦେଇ ଦଉଛେଁ, ଆଜି ଦିନ ଠାରୁ ତୁମର ଯେତେ ବି କ୍ଷୀର ଅଛେ ସବୁ ରକ୍ତ ହେଇଯାଉ ବଏଲେ। ରକ୍ତ ଯେତେବେଲେ ହେଇଗଲେ, ରାମଚନ୍ଦ୍ର ଭଗବାନ ମନେ ଜାନି ପାରଲେ, ଲକ୍ଷ୍ମଣ ଅତି କ୍ରୋଧରେ ଅଭିଶାପ ଦେଇଦେଲା, କାଣା କରସି ବଏଲେ, ରାମଚନ୍ଦ୍ର ଭଗବାନ ଯାଇକରି ସେ ଜାଗାରେ ପହଞ୍ଚିଗଲେ ରେ ବାବୁ। ତାହାକୁ ଦେଖିକରି ଗଉଡ଼ମାନେ କହିଲେ, ପ୍ରଭୁ, ଆମେ ତମକୁ ଜାନି ନାଇଁ ପାରନୁ ପ୍ରଭୁ, ଆମକୁ ମାଫ କର, ଆର୍ ଆମେ ଆମର ଗୁରସ୍ ଯେତେ ଆମକୁ ସବୁ ଫିରେଇ ଦିଅ ପ୍ରଭୁ, ଏଥିର୍ ଲାଗି ଆମେ ଜୀବିକା କରି କରି ଚଲୁଛୁଁ ବଏଲେ। ଯେତେବେଲେ ରାମଚନ୍ଦ୍ର ସେନ ତାଙ୍କର ପ୍ରତିଶ୍ରୁତିକେ ଦେଇକରି ବାବୁ, ରକ୍ତ ଯେତେ ସବୁ କ୍ଷୀର ହେଇଥିଲା, ସେଇ ସ୍ଥାନରେ ଗଉଡ଼ କହିଥିଲା କି ପ୍ରଭୁ, ଇ ଜନ୍ମରେ ତ ନାଇଁ ହେଇପାରେ, ମତେ ଆର ଜନ୍ମରେ ତୁମେ ମୋର ପୁଅ ହେବ, ଆଉ ମୁଇଁ ତୁମର ବାପା ହେମି ବୋଲି କହିଥିଲେ। ବାବୁରେ, ଯେତେବେଲେ ରାମାୟଣ ତ ରାମାୟଣ କଥା ପଡ଼ିଛେ ଯେତେବେଲେ, ତ ସେଇ ସମୟରେ ରକ୍ତ ଯେତେ ସବୁ କ୍ଷୀର ହେଇଗଲା। ତ ଏଇ ସମୟରେ ସେ ରାମଚନ୍ଦ୍ର କହିଲେ, ବାପା, ଏଇ ଯୁଗରେ ନାଇଁ ହେଇପାରେ, ତ୍ରେତୟା ଯୁଗ ସରିଯିବା ଇହାଦେ କିଛି ଦିନ ଗଲା ପରେ, ତାପରେ ଦ୍ୱାପର ଯୁଗରେ ମୁଇଁ ଗୋପପୁରରେ କାହ୍ନା ରୂପରେ ଜନ୍ମ ହେମି, ତୁମେ ହେବ ମୋର ମା ବାପା, ଆଉ ତୁମେ ହେବ ନନ୍ଦ ଏବଂ ଯଶୋଦା। ଓହୋ, ଯଦି ଅବିଶ୍ୱାସ ଅଛି ମନରେ, ଅରଣ୍ୟ କାଣ୍ଡକୁ ଦେଖିବ ଥରେ ଯେ, ଏ କଥା ଅଛି ପ୍ରମାଣ। ବାବୁରେ, ବାଲ୍ମୀକି ରାମାୟଣର ପ୍ରମାଣ ଅଛେ, ବ୍ରଜମୋହନ ଦାଣ୍ଡି ରାମାୟଣର ପ୍ରମାଣ ଅଛେ। ଯଦି ଅବିଶ୍ୱାସ ଅଛି ମନରେ, ବାଲ୍ମୀକି ରାମାୟଣ ଦେଖିବ ଥରେ ଯେ, ତୁଳସୀ ରାମାୟଣ ଜାଣ, ଆର୍ ଅନ୍ୟାନ୍ୟ ରାମାୟଣ ଲେଖା ହୋଇଅଛେ। ଓହୋ, ଅନ୍ୟାନ୍ୟ ରାମାୟଣ ଲେଖା ହୋଇଅଛେ। ବାବୁରେ, ଏଇଟା ଲଙ୍କା, ଇଟା କେନ୍ କାଣ୍ଡରେ ଜାଣିଛୁ? ଯେତେବେଲେ ରାମଚନ୍ଦ୍ର ଭଗବାନ ଜଙ୍ଗଲକେ ପଲେଇ ଯାଇଛନ୍, ସେନୁ ଆମର କିଷ୍କିନ୍ଧା କାଣ୍ଡ ସରି, କିଷ୍କିନ୍ଧା କାଣ୍ଡକେ ପଲେଇ ଯାଇଛେ, ସେଠାନର କଥା ରେ ବାବୁ। ଏଇଟା ବାଲ୍ମୀକି ରାମାୟଣ ଜାଣ ସାଧୁଜନ ହୋ, ଏଇଟା ବାଲ୍ମୀକି ରାମାୟଣ ଜାଣ ସାଧୁଜନ ହୋ। ଏ ତହିଁ ଲେଖା ଅଛି ଓ ସତେ ଲେଖା ଅଛି ଓ ତହିଁ ଲେଖା ଅଛି। ବାବୁରେ, ଆର୍ କେନ୍ ରାମାୟଣ ଅଛେ ଜାନିଛୁ? ଏ ଲୀଳା ରାମାୟଣ ତାର ପ୍ରମାଣ ସାଧୁଜନ। ବାବୁରେ, ଟିକେ ମ୍ୟୁଜିକ ଟିକେ ଧୀରେ କରି। ବାବୁରେ, ବହି ମାନେ କହି ଦଉଛେଁ ଆଜ୍ଞା, ଯଦି ନାଇଁ ଦେଖିଥିବ ବୋଲେ ଦେଖବ। ଏ ଲୀଳା ରାମାୟଣ ତାର ପ୍ରମାଣ ସାଧୁଜନ ହୋ। ଏ ଯୋଗ ବଶିଷ୍ଠ ପ୍ରମାଣ ଜାଣ ସାଧୁଜନ ହୋ। ଆର୍ କେନ୍ ବହିରେ ଅଛେ ରେ ବାବୁ ଜାନିଛୁ? ଯୋଗ ବଶିଷ୍ଠ ରାମାୟଣ ପ୍ରମାଣ ଦଉଛେ, ଲୀଳା ରାମାୟଣ ପ୍ରମାଣ ଦଉଛେ, ତାପରେ ଆର୍ କେନ୍ ରାମାୟଣ ରେ ବାବୁ ଜାନିଛୁ? ରହସ୍ୟମୟ ରାମାୟଣ ପ୍ରମାଣ ଦଉଛେ। ଆଉ କେନ୍ ରାମାୟଣରେ ପ୍ରମାଣ ଅଛେ ରେ ବାବୁ ଜାନିଛୁ? ଏ ସତେ ଭବିଷ୍ୟତ ରାମାୟଣ ଜାଣ ସାଧୁଜନ ହୋ। ଲେଖା ହୋଇଅଛି ଓ ଲେଖା ହୋଇଅଛି ଓ ଲେଖା ହୋଇଅଛି। ବାବୁରେ, ବ୍ରଜମୋହନ ରାମାୟଣ ମଧ୍ୟ, ବ୍ରଜମୋହନ ଦାଣ୍ଡି ରାମାୟଣରେ ମଧ୍ୟ ଲେଖା ଅଛେ। ତହିଁ ଲେଖା ରହିଅଛି ଜାଣ ସାଧୁଜନ। ବାବୁରେ, ସେ ଆଜ୍ଞା ଘରେ ପଚରାଇଥିଲେ ଢୁଲର କଥା, ଢୁଲ କେନ୍ତା କରି ଜନ୍ମ ହେଇଥିଲା ଆଉ କେନ୍ଠାନେ ଥିଲା ବୋଲିକରି। ନ ଧରିବ ଦୋଷ ଯାହା ଗୁରୁଠୁ ଗୋଚର, ଛିନ୍ନ ଭିନ୍ନ କରି ବୁଝାଇ କହିବି। ଦୋଷ ନ ଧରିବ ମୋର ଶୁଣ ସୁଜ୍ଞାନୀ ନର। ଯାହା ପୁରାଣେ ଅଛି ପ୍ରଚାର ଶୁଣ ସୁଜ୍ଞାନୀ ନର। ବାବୁରେ, କାଣା ହେଇଛେ ଜାନିଛୁ? ପ୍ରମାଣ ଅଛେ, କୁରାଢ଼ ପୁରାଣ ଲେଖା ଅଛେ ରେ ବାବୁ। କେନ୍ତା ହେଇଛେ ଜାନିଛୁ? ଅହୋ ଅନାମିକା ବୋଲି ଭୂମି ଏକ ଥିଲା, ଶୁଣ ଆହେ ସୁଜ୍ଞଜନ। ବାବୁରେ, ଆରେ ବ୍ରହ୍ମାଙ୍କ ନନ୍ଦନ ତକ୍ଷଣେ ଚଳିଲେ। ଅହୋ ବ୍ରହ୍ମାଙ୍କ ନନ୍ଦନ ଚକ୍ଷଣେ ଚଳିଲେ। ବାବୁରେ ରେ, ଆରେ ଭୂମିକୁ କାଟିଲେ ଜାଣ ସାଧୁ ଜନ ହେ, ଭୂମିକୁ କାଟିଲେ ଜାଣ, ଭୂମିକୁ କାଟିଲେ ଜାଣ ସାଧୁ ଜନ ହେ, ଭୂମିକୁ କାଟିଲେ ଜାଣ। ଅନାମିକା ବୋଲି ଭୂମିଖଣ୍ଡେ ଥିଲା। ବ୍ରହ୍ମାଙ୍କର ପୁତ୍ର ଅନାମିକା ଭୂମିକେ ଯାଇକରି ମାଟି କିଛି ଆଣିକରି ବାବୁ, ତାପରେ ଆମର ଇ ଖୋଳକେ ନିର୍ମାଣ କରିଥିଲେ। କେତେ କେତେ ଅଛେ, କାଣା ଅଛେ, ସେଟା ପଛର କଥା, ସମିଆ ମିଲବା ବୋଲେ କହେମା ରେ ବାବୁ। କାଣା କରିଥିଲେ ରେ ବାବୁ? ତାହାକୁ ଆଣିକରି କାହାର ଚମଡ଼ା ଛାଇଥିଲେ ଜାଣିଛୁ ରେ ବାବୁ? କପିଳା ଗାଈର ଝିଅ ସୁରଭି ଗାଈ, ସୁରଭି ଗାଈର ଯେତେବେଲେ ଭଗବାନ ବି ଶିବ ତାହାଙ୍କୁ ମାରି ଦେଇଥିଲେ ତ୍ରିଶୂଳ ମଧ୍ୟରେ, ତାଙ୍କର ଚମଡ଼ାକେ ଆଣିକରି ଛାଇଥିଲେ। କେତେ ଲାଗିଥିଲା କାଣା, ସେଟା ତ ଦୁରିଆର କଥା ରେ ବାବୁ। କେନ୍ତା ହେଇଯାଇଛେ, ସମୟ ନାଇନ ଆଗକେ ଯିବାର ଲାଗି। ଅହୋ ଯଦି ଅବିଶ୍ୱାସ ଅଛି ମନରେ, କୁରାଳ ପୁରାଣ ଦେଖିବ ଥରେ ଯେ କଥା ଅଛି ପ୍ରମାଣ। ଅହୋ କୁରାଳ ପୁରାଣେ ଲେଖା ରହିଅଛି, ଅହୋ କୁରାଳ ପୁରାଣେ ଲେଖା ରହିଅଛି। ବାବୁରେ, ଆର୍ ବାଦ୍ୟ ରତ୍ନାବଳୀ ଜାଣ ସାଧୁ ଜନ। ବାଦ୍ୟ ରତ୍ନାବଳୀ ଜାଣ। ହରି ହେ ଜୟ ନଲିଳ ଈକ୍ଷଣ ମୁରାରୀ, ଜୟ ବଂଶୀଧର ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଘନଶ୍ୟାମ ରାଧିକା ବର, ତୁମ ପାଦେ ରହୁ ଚିତ୍ତ। ଅହୋ ଏହି ଆଜ୍ଞା ହେଉ ନିଶ୍ଚିନ୍ତରେ ଥାଉ ଦୀନବନ୍ଧୁ ଭାବଗ୍ରାହୀ ହେ। ହରି କହିବା କୃଷ୍ଣ ଚରିତ ଦୀନବନ୍ଧୁ ହେ। ହରି ହେ ଶୁକଦେବକୁ ପରୀକ୍ଷ ରାଜନ ଭାବେ ପୁଛା କଲେ ନୃପତି ରାଣ। କହ ମହାମୁନି ଶ୍ରୀକୃଷ୍ଣ ଲୀଳା, କହ ମହାମୁନି ଶ୍ରୀକୃଷ୍ଣ ଲୀଳା, କେମନ୍ତେ କରିବେ ନନ୍ଦର ବୋଲା, ଶୁଣି ଶୁକ ଜ୍ୟୋତି କୃତ୍ୟ। ଅହୋ ଧନ୍ୟ ତ ଜୀବନ ଉତ୍ତରା ନନ୍ଦନ ନରନାଥ, ନରନାଥ ହେ। ତୁମେ ଶୁଣିବାକୁ ଦେଲ ଚିତ୍ତ ନରନାଥ ହେ।